ଉଲ୍ଟ ଅମିତ। ହାଏ। ଅଟକି ତ, ଅଟକି। ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ଏଟା ଦେଖୁନ୍ କେତେ ବର୍ଷା ହଉଛେ। ଏଟା କିନି ଆମେ ଆମର୍ ପାର୍ଟି ଭୁଜି ଦିନର ଭୁଜି ଖାଇ ଯାଇଥିଲୁଁ। ତ କାଁ କର୍ମା, ଗୁଟେ ଜିନିଷ୍ ମୁଇଁ ଭିଡ଼ିଓ କରି ନାଇଁ ପାରି, ଯେନ୍ତା କି ରିସେପସନ୍ ଦିନର ଭିଡ଼ିଓଟା ମୁଇଁ ନାଇଁ କରି, ବଏଲେ ହେ ଦିନଟା ମୁଇଁ ଦେଇ ନାଇଁ ପାରଲିନ। ଆଉ କାଁ ହେସି କି ନିଜେ ସବୁ ଇଟା କଲା ବେଲ୍କେ ଆର୍ ମୋବାଇଲ୍ ଧରିକିରି ଆର୍ ତ ବୁଲି ନାଇଁ ହୁଏ ନା, ଭିଡ଼ିଓ କରବାର୍ ଲାଗି। ସେଥିର କାମ୍ କରବ କି ଭିଡ଼ିଓ ବନାବ ବଏଲେ ବାକି ଲୋକ୍ ବି ତ କହି ନାଇଁ ହୁଏ, କାଁ ହେଲେ ବଏଲେ ସେମାନେ ବି ବିହାଘର ଲାଗି ଆଡ଼େ ସିଆଡ଼େ ହେବେ, ବଏଲେ ସେଥିର୍ଲାଗି ଅଲଗା ଲୋକ୍ ବି କହି ନାଇଁ ପାରଲି। ଆମର୍ ଶ୍ରେୟା କରିଦେସି, ବାକି ସେ ବି ଛୁଆ ଲୋକ୍, ବଏଲେ ସେ ବି ବୁଲା କିନ୍ଦ୍ରା ମଜା ମଜଲିସ୍ ସେ ବି ରହେଲା, ତ ସେଥିର୍ଲାଗି ନାଇଁ କରିନ ସେଦିନ ଭିଡ଼ିଓଟା। ବାକି ମୁଇଁ ଆଜି ଡାଇରେକ୍ଟ ଆମର୍ ଭୁଆସେନ୍କେ ଦେଖାମି। ତ ଏଇଟା ଦେଖୁନ୍, ବାକି ଆର ଦିନ, ଏଇଟା ରିସେପସନ୍ ପାର୍ଟିର ଆର ଦିନର ଭିଡ଼ିଓଟା ମୁଇଁ ଦେଇପାରିଲି। ବଏଲେ ଏଇଟା ଦେଖୁନ୍, ଆମର ଏଇଟା କେସେଟ୍ ଲଗା ହେଇଛେ ଆମର ପ୍ରଶାନ୍ତର, ମୋର୍ 3 ନମ୍ବର, ଇ 4 ନମ୍ବର ଦିଅରର, ତାକର୍ ମ୍ୟାରେଜ୍ର ମାନେ କେସେଟ୍ ଅନା ହେଇଛେ, ଭିଡ଼ିଓ ମାନେ ବିହା ବେଲରଟା। ବଏଲେ ତାକର୍ଟା ଏଟା ସମସ୍ତେ ବସିକିରି ହେଟା ହଲ୍ରେ ବସିକି ଦେଖୁଛନ୍। ଆଉ ଇଆଡ଼େ ଯେ ଏଇଟା ଆମର୍ ମୁଡ଼ଝରା ବୋଲସନ୍, ଯେନ୍କି ବହ ପର୍ସନା ଯେନ୍ ହେସି, ବଏଲେ ସେଥିର ଲାଗି ଇଆଡ଼େ ମାଛ ଅନା ହେଇଥିଲା। ବିନି ଏଇଟା ଦେଖୁନ୍ ହସି ହସି ଖୁସିରେ ସେ ମାଛ ରାନ୍ଧମି ବଏଲା, ବଏଲେ ତାର୍ ଭାଗରେ ପଡ଼ିଛେ ମାଛ। ମୁଇଁ ଏଇଟା ଯେ ଲାଗି ପାଟିକିରି ମସଲାକେ କଷୁଛେଁ ଦେଖୁନ୍। ବଏଲେ ଏଇଟା ହେଇଥିଲା ଆଜି ମାଛ। ଆରୁ ଯେନ୍ମାନେ ଆଜି ତ ଗୁରୁବାର ଥିଲା କିନି ଦିନଟା, ବଏଲେ ଗୁରୁବାର ଦିନ ଲାଗି ଅଧା ମାଛ ନାଇଁ ଖାନ୍। ଆମେ ବେଶୀ ଲେଡ଼ିଜ୍ ମାନେ ମାଛ ଆଇଁଷ ନାଇଁ ଖାଇ, ବଏଲେ ଚିକେନ୍ ବି କରାହେଇଥିଲା ଆଉ ମାଛ ବି କରାହେଇଥିଲା। ଫେର୍ ଆଉ ଯେନ୍ମାନେ ନାଇଁ ଖାନ୍ ତାକର୍ ଲାଗି ପନିର୍ ରନ୍ଧା ହେଇଥିଲା। ବଏଲେ ଇଆଡ଼େ ବାରି ପଟେ ବାକି ରନ୍ଧା ହଉଥିଲା। ଆମେ ଗ୍ୟାସ୍ରେ ତ 30-40 ଜଣ ହେଇଯିମୁ କି 40-50 ଜଣ ହେଇଗଲୁ। ବଏଲେ କାଣା ଗାଁରେ ବି ଭାବ୍ ବିଶ୍ୱାସ୍ ମିତା ମାର୍ ଏନ୍ତା ଯେନ୍ ଥିଲେ ସମସ୍ତଙ୍କୁ ଡକା ହେସି। ବଏଲେ ତ ସେଥିର୍ ଲାଗି, ତାମାନେ କାଣା କହୁଥିଲି କି ଘରେ ଭାତ ଡାଲି ନାଇଁ ହେଇପାରଲା, ବଏଲେ ବାରିଆଡ଼େ ସେ ଚୁଲ୍ହି ଯେନ୍ ବନା ହେଇଥିଲା ମିଠା ମୁଠି, ତ ସିଆଡ଼େ ସେ ଭାଇମାନେ ଦାଦାମାନେ ସବ୍ ମିଶିକିରି ରନ୍ଧା ବଢ଼ା ତାକର୍ କରୁଛନ୍। ବଏଲେ ଆମେ ଖାଲି ଭିତରେ ତୁନ୍ ଶାଗ୍ କରିଦେନୁ, ଡାଲିଟା ପ୍ରେସର୍ରେ ସିଟି ମରେଇଦେନୁ, ଦୁଇଥର ତିନିଥର କରବାକେ ପଡ଼ଲା। ଆଉ ମାଛ ଆଉ ଚିକେନ୍ ଇଟା ମାନେ ତ କମ୍ କମ୍ ବଏଲେ ହେଇଗଲା ଗ୍ୟାସ୍ରେ। ଆଉ ଡାଲି ଖଟା ଆଉ, ହଁ, ଡାଲି ଖଟା ଆର୍ ଭାତ୍ ଖାଲି ବାରିଆଡ଼େ କଲି ଚୁଲ୍ହିରେ। ଆଉ ଆମେ ଯେ ବିନି କରୁଛେ ଇଆଡ଼େ ମାଛ ଛାନୁଛେ, ମୁଇଁ ଇଆଡ଼େ ପନିର୍ ରାନ୍ଧବାର୍ ଲାଗି ମସଲା। ବଏଲେ କାଁ କରବ, ବାକି ଇଧର ଭଲ୍ ଲାଗିଥିତା ବିହାଘରଟା, ହେଲେ କାଁ କରବ, ବର୍ଷା ହି ବର୍ଷା ହି, କେତନି କେତେ ପୁରା କେତନି ବର୍ଷା। ହେଟା ତ ଦେଖଲି ଫାଷ୍ଟ ମୁଇଁ ଦେଖାଲି, ହେଟା ଖାଇ ଯେନ୍ ଯାଉଥିଲୁ। ଆଉ ରେନିକୋଟ୍ ଛତା ଉଢ଼ିକି ଯିବାକେ। ଗାଧଲୁ ନା କେନା ସିଦ୍ଧି? ଛି ପୁରିଆ। ତ ଇଟା ଦେଖୁନ୍, ଆମର୍ ଭୁଆସେନ୍, ନୂଆ ଭୁଆସେନ୍ ଗିଫ୍ଟ ମାନେ ଆନିଥିଲେ, ଫାଡୁଛନ୍ ଇଟା, ବିହା ବେଲେ ଯେନ୍ ପାଇଥିଲା ଗିଫ୍ଟ ମାନେ। ତ ହେତେବେଲେ ତ ନାଇଁ ଦେଖି ହେଲା କିନି, ଆସ୍ଲା ବେଲେ ଯେତେବେଲେ ସେ ଗୃହ ପ୍ରବେଶ ବୋଲସନ୍, ହେ ଟାଇମ୍ରେ ତ ମୁଇଁ ନାଇଁ ଭିଡ଼ିଓ ପତର୍ ନାଇଁ କରିପାରିନ, ବଏଲେ ଡାଇରେକ୍ଟ ଦେଖୁନ୍ ଏନ୍ତି ନା ଆମର୍ ଭୁଆସେନ୍କେ। ଆଉ ଇଟା ଛୁଆମାନେ ବି ଅଛନ୍ ପାଖେ। ତାପରେ ଇଟା ଦେଖୁନ୍, ରନ୍ଧାବଢ଼ା ତ ସରିଗଲା, ତାପରେ ଖାଇ ବସୁଛନ୍ ସମସ୍ତେ ଯେତେ। ଇଟା ହଲ୍ରେ ଦେଖୁନ୍ କେତେ ଆମର୍ ଫ୍ୟାମିଲି ଯେ ପୁରା ବହୁତ୍ ବଡ଼୍ ଫ୍ୟାମିଲି, ବଏଲେ ସମସ୍ତେ ବସି ଯାଇଛନ୍, ବଏଲେ ଆମେ ସମସ୍ତେ ଇଟା ବଢ଼ା ବଢ଼ି କରି ଦିଆ ଥୁଆରେ ଲାଗିଛୁଁ। ବାକି ଲୁକେ ତ ଖାନା ପିନା ଇଟା ଚାଲିଛେ ତାକର୍। ଆଉ କାଁ ହେସି କି ବଡ଼୍ ଫ୍ୟାମିଲିରେ ପୁରା ନାଇଁ କହନ ଯେନ୍ତା ଲାଗ୍ସି ଯେ ବହୁତ୍ ଟାଇମ୍ ବି ହେସି। ଆଉ ରନ୍ଧା ବଢ଼ା ସମକୁ ଦିଆ ଥୁଆ କଲା ବେଲେ ବହୁତ୍ ଟାଇମ୍ ହେଇଯାଏସି, ବଏଲେ ହେଇଯାଇଥିଲାନ। ଆମେ, ବିଶ୍ୱାସ୍ ନାଇଁ କରନ୍, ପୁରା 4 ବାଜଲା ଆମେ ଖାଇଛୁଁ, ଏତେ ବଡ଼୍ କୁଟୁମ୍ କିନି। ବଏଲେ କିଏ ଇଆଡ଼େ ଯାଉଥା, କିଏ କାହିଁ ଯାଉଥା ବଏଲା ବେଲ୍କେ ହେନ୍ତି ଲେଟ୍ ହେଇଗଲା। ପୁରା 4 ବାଜଲା ଆମର୍ ଖାଇଲା ବେଲେ, ରନ୍ଧା ବଢ଼ା ବି 2-2:30 ବାଜଲା। ଆଉ ଲେଟ୍ରେ ବି ରନ୍ଧା ବଢ଼ା ଆରମ୍ଭ କଲୁଁ ବୋଲୁନ୍ ତ, ବଏଲେ ସେଥିର୍ଲାଗି ବହୁତ୍ ଲେଟ୍ ବି ହେଇଗଲା। ତ ଏନ୍ତିକିରି ଖାନା ପିନା ସବୁ। ପଲେଇ ଆଇଥିଲୁ ଘରକେ। ଯେନ୍ ଦିନ ଆମର ମଡ଼ୁଆ ଝରା ହେଲା, ବୋହୂ ପର୍ସନାଲ୍ କରାହେଲା, ସେଦିନ ସନ୍ଧ୍ୟାରେ ବାହାରଲୁ। ପଲେଇ ଆଇଲୁ ସକାଲେ, ରାତିର 8 ବଜେ ଆଡ଼େ ପହଞ୍ଚିଲୁ। ଆଉ ସେ ଶ୍ରେୟାକେ ବି ଆମର୍ ନେଇ ଛାଡ଼ବାର୍ ଥିଲା କିନି ହଷ୍ଟେଲ୍, ତାର୍ ସ୍କୁଲ୍ ଖୁଲା ହେଇ ସାରିଥିଲାନ, ବାକି ବିହାର୍ ଲାଗି ରହିଯାଇଥିଲା। ବଏଲେ ଏଥର ଆମେ ନାଇଁ ରହିନ ବେଶୀ ଦିନ, ବିହା ସରିଲା ଯେନ୍ତା 2 ତାରିଖ ବିହା ସରିଲା, 3 ତାରିଖ ଘରକେ ପଲେଇ ଆସିଲୁ। ରିଲ୍ସ ବନେଇ ସାରଲ? ନେକ୍ସଟ ଦିନର ସକାଲର ଭିଡ଼ିଓଟା, ସକାଲର, ସରି, ସକାଲ ବୋଲଛେଁ, ଇ ଆମର ସନ୍ଧ୍ୟା ଟାଇମ୍ର। ଇ ବାହୁଡ଼ା ଯାତ୍ରା ଦେଖି ଯିବାର୍ ଲାଗି ଇଟା ସବୁ। ଇଟା ବାହୁଡ଼ା ଯାତ୍ରା ଥିଲା, ତ ବାହୁଡ଼ା ଯାତ୍ରା ଦେଖି ଯିବାର୍ ଲାଗି ଇଟା ସବୁ ବାହାରି ପଡ଼ଲୁ, ଆସ୍ଲୁ ଆରୁ ଆର ଦିନ। ଇଟା ଦେଖୁନ୍, ଇଟା ଯାଉଛୁଁ ଆମେ, ଇଟା ଚାରି ମାଇପିଲା ବାଇକ୍ରେ ବସିକିରି ଯାଉଥିନୁ। ଜାଗା ନାଇଁ ହେବାର୍ ଗାଡ଼ିରେ ବଏଲେ ବଡ଼ା ମୁସ୍କିଲ୍ରେ ଯାଏସୁଁ। ତ ଇଟା ଚାରି ମାଇପିଲା ବାହାରୁଛୁଁ। ଇଟା ସନ୍ଧ୍ୟା 4, ଆମେ କେତେ 6 ବଜେ ଆଡ଼େ ବାହାରଲୁ। ଆମର୍ ସୋନପୁରରେ ଏଇଟା, ସୋନପୁରରେ ବାହୁଡ଼ା ଯାତ୍ରା ଗୁଣ୍ଡିଚା ମନ୍ଦିର୍କେ ଆସୁଛୁଁ ବଏଲେ ଆଉ ସେ ଟିକିରିପଡ଼ା ବାଟୁ ଦେଇକିରି ଗଲୁ। ଆରୁ ଯେତେ ଭିଡ଼ ଯେ ଏଥର ତ ମତେ ବହୁତ ଭିଡ଼ ବାଗିର୍ ଲାଗ୍ଲା ଗଲା ବର୍ଷ ଅପେକ୍ଷା କିନି। ଗଲା ବର୍ଷ ଏତେ ଭିଡ଼ ନାଇଁ ହେଇ, ଆର୍ ଇ ବର୍ଷ ଯେ ଏତେ, ମୁଇଁ ଭାବୁଥିଲି ବର୍ଷା ହଉଥିବା, ଏତେ ଭିଡ଼ ନାଇଁ ହୁଏ କାଁ ବୋଲିକି। ଦେଖଲା ବେଲ୍କେ ବାପରେ, ଏତେ ଭିଡ଼, ଏତେ ଭିଡ଼, ମତେ ତ ପୁରା ଅଣନିଶ୍ୱାସୀ ଲାଗଲା। ଇଟା ତାହିଁରେ ଗୁଟେ ମାଉସୀଟେ, ମାମାଟେ ବସେଇଥିଲେ ଫୁଲମାଲ ବଏଲେ ଭଗବାନ ମହାପ୍ରଭୁଙ୍କୁ ଦର୍ଶନ କରବାର୍ ଲାଗି ନାଇଁ କେଁ ଫୁଲମାଲ ଆରୁ ତୁଳସୀ ପତ୍ର ଏଟା ଧର ବୋଇଲେ କିନି ତୁଳସୀ ମାଲ ବଏଲେ ଏଟା ନେଲୁ। ଆଉ ଗୁଣ୍ଡିଚା ମନ୍ଦିର୍ ଭିତରେ ମହାପ୍ରଭୁ ନାଇଁ ବାହାର କରିଥାଏନ ବାହାରକେ, ତ ବଏଲେ ସେଥିର୍ଲାଗି ହେନ୍ତି ତ ବାହାରେ ଦର୍ଶନ କରି ହେବା ନାଇଁ ହେବା, ଆମେ ଟାଇମ୍ ହେଇଯିବା, ବାହାର କଲା ଲାଗି ଟିକେ ଟାଇମ୍ ହେସି, 10-11 ବାଜି ଯାଏସି ନି। ବଏଲେ ଆମେ ଭାବଲୁ ଭିତରେ ଦର୍ଶନ କରିଦେମୁ ଆର୍ ପଲାମୁ ନ ବଏଲୁ। ବଏଲେ ଏଟା ଭିତରେ ଗଲୁ, ଦେଖୁନ୍ କେତେ ଲମ୍ବା ଲାଇନ୍ ଲାଗିଥିଲା ଯେ ନାଇଁ କହନୁ, ପୁରା ବହୁତ ଲମ୍ବା ଲାଇନ୍ ଥିଲା ଭିତରେ। ମହାପ୍ରଭୁ ବି ଦର୍ଶନ କରି ଭଲସେ ନାଇଁ ହଉଥାଇ। ଭିଡ଼ିଓ ଟିକେ ଟିକେ କଲେ ଯେ ମନା କରନ୍ ଭିଡ଼ିଓ କରବାର୍ ଲାଗି, କାଏଁ ଲାଗି ଲେଟ୍ ହେଇଯାଏସି। ଚାଲ, ଯିମା ଚାଲ। बोलो जगन्नाथ स्वामी की जय। बोलो जगन्नाथ स्वामी की जय। बोलो गणपति भगवान की जय। ତ ଏଟା ମହାପ୍ରଭୁକୁ ଦର୍ଶନ କରି ସାରିଲା ପରେ କିନି, ହେନ ଇନ ଗୁଟେ ମାନେ ଅର୍କେଷ୍ଟ୍ରା ହେସି ଗୁଣ୍ଡିଚା ମନ୍ଦିର୍ ସାମ୍ନାରେ। ବଏଲେ ଇଟା ଉମାକାନ୍ତ ବାରିକ୍‌କେ ଡକେଇଥିଲେ, ତ ଗୀତ୍ ଟିକେ ଶୁନମା ଆରୁ ଯିମା ବଏଲୁ, ଆର୍ ଟିକେ ଅଟକିଲୁ। ମାଉସୀକେ ବି ନମସ୍କାର। ସମସ୍ତଙ୍କୁ ଗୋଡ଼ ଧରିକି ମୁଁ ଜୁହାର କରୁଛି। ସମ୍ମାନୀୟ ଅତିଥିମାନଙ୍କୁ ସମସ୍ତଙ୍କୁ ମୋର ନମସ୍କାର। ଏଇଟା ବର୍ଷା ବି ବାକି କେତନି କେତେ ବର୍ଷା ହଉଥିଲା। ହେଲେ କାଁ କରବ, ଯେତେ ଭିଡ଼ ଯେ ଠିଆ ହେଇ ନାଇଁ ହଉଥାଇ। ତାରୁ ଏଇଟା ଟିକେ ଖାନା ପିନା କରସୁଁ ବଏଲୁ, ଆର୍ ମିର୍ଚା ବରା ଟିକେ ଖାଏଲୁ ସମସ୍ତେ। ଯେତେ ଗୁଟେ ଆଜ୍ଞାକର୍ନ ବି ଭେଟ୍ ପଡ଼ଲୁ, ଆଜ୍ଞାକର୍ ସାଙ୍ଗ ଯେନ୍ଟା, ବଏଲେ ଯାଉଁ ଟିକେ କାଁ କାଣା ଖୁଏଇଦେମା ଛୁଆମାନଙ୍କୁ ବଏଲୁ, ଆର୍ ନିଜେ ବି ଖାଏଲୁ ମିର୍ଚା ବରା। ତାପରେ ସେନୁ ଆସ୍ଲୁ ସିଦ୍ଧିର ସ୍କୁଲ୍ ଲାଗି ୟୁନିଫର୍ମ, ତାର୍ ତ ୟୁନିଫର୍ମ ନେବାର୍ ଲାଗି ଆଇଲୁ। ସିଲାବାର୍କେ ଦେଇଥିଲି ଟେଲର୍ ନ ଗଲୁନ୍ ତ, ବଏଲେ ନାଇଁ ଆନିଥାଇନ ଆମେ ଯେନ୍ ଗାଁକେ ଗଲୁ ବିହାଘର୍। ତ ଏଇଟା ତାର୍ ଲାଗି ସୁଜ୍ ବି ନାଇଁ ନେଇଥାଇନ, ଜୁତା, ଆମର୍ ସ୍କୁଲ୍ ଜୁତା ତାର୍, ବଏଲେ ତାର୍ ହ୍ୱାଇଟ୍ କଲର୍ ଆର୍ ବ୍ଲାକ୍ କଲର୍ ଦୁଇଟା ଧଇଲୁ ଆର୍ ପଲେଇ ଆସ୍ଲୁ। ଟାଇମ୍ ହେଇଯାଇଥିଲାନ, 10 ବାଜିଥିଲାନ, 10, 10:30। ବଏଲେ ମୁଇଁ ରନ୍ଧା ବଢ଼ା କରିକି ନାଇଁ ଯାଇକିନି, ବଏଲେ ଭାବ୍ଲୁ ଯାଉଁ ବାଟେ ଖାଇଦେମା ନ ବଏଲୁ। ଆଉ ଗୋଟେ ଆମର୍ ହେ ପାଖ ରେଷ୍ଟୁରାଣ୍ଟ ବ୍ଲକ୍ ଛକ୍ ପାଖେ ଅଛେ, ବଏଲେ ସେନ୍କି ପଲେଇ ଆଇଲୁ ଚାରି ମାଇ ପିଲା। ଆର୍ ଖାଇଦଉଁ ଆର୍ ଯିମା ବଏଲୁ। ଆର୍ ଗଲେ ଆର୍ କେତେବେଲେ ମୁଇଁ ରାନ୍ଧିଥିନ, ବଏଲେ ହେଥିର୍ ଲାଗି ଖାଇଦଉନୁ ଆର୍ ପଲାମା ବଏଲୁ ଇଟା। ଏଟା ତାହିରୁ ଅର୍ଡ଼ର୍ ଫର୍ଡ଼ର୍ ଦେଲୁଁ, ଆଉ ଯେତେ ଖାନା ମଗେଇଦେଲେ ଯେ ଆଜ୍ଞା ନାଇଁ କହନ ପୁରା। ମୁଇଁ କହୁଥିଲି ନାଇଁ ଖାଇପାରୁଁ, ନାଇଁ ମଗ ବଏଲି, ନାଇଁ ମାନଲେ ମୋର୍ କଥା। ଆରୁ ମଗେଇଦେଲେ କାଣା କାଣା କେତେ କାଣା ମିର୍ଚା ବରା କାଣା କାଣା ଖାଇ ଦେଇଥିନୁ କିନି ସେନ, ଆଉ ଖାଇବାର୍ ଲାଗି ମନ୍ ନାଇଁ ଥାଇ। ବାକି ନାଇଁ ଖାଇଲେ ଟିକେ ରାତିରେ ଫେର୍ ଶୁଇ ନାଇଁ ପାର ବଏଲେ ସେଥିର୍ ଲାଗି ଟିକେ ଟିକେ ଖାଇଦେମା କାଣା ବଏଲା ବେଲ୍କେ ସେ ମଗେଇଦେଲେ। ଛୁଆମାନେ ଅଣ୍ଡା ମଗାଲେ, ଆମର୍ଟା ଭେଜ୍‌ର ଗୁଟେ ମଗାନୁ, ଭେଜ୍‌ର ତରକାରୀଟେ, ଆରୁ ତାୱା ରୁଟି, ଆଉ ଛୁଆମାନେ ଖାଏମୁ ନାନ୍ ବଏଲେ। ତ ଖାଇଲୁଁ, ଘରକେ ଆଇଲୁଁ, ଆର୍ ସମସ୍ତଙ୍କୁ ଗୁଡ଼୍ ନାଇଟ୍।